ପାଏନ୍ ଇହାଦେ ବି ଜମି ରହିଛେ ରାସ୍ତା ମଝିନେ। କେନ୍ସି କାମ୍ ନେ ଘରୁ ବାହାରି ଯିବାର ବେଲକେ ହେବାରକେ ପଡୁଛେ ହଇରାଣ। ଇଟା କେନ୍ସି ଗାଁ ଗହଲିର କଥା ନାଇଁ ସେ। ଆମେ କହୁଛୁଁ ସୁନ୍ଦରଗଡ଼ ସହରର ୱାର୍ଡ ନମ୍ବର 14ର କଥା। ଇହାଦେ ବର୍ଷା ହେଲେ କି ରାସ୍ତାନେ ପାଏନ୍ ଜମୁଛେ। ଯା ଆସ କରବାର ଲାଗି ବଡ଼ା ହଇରାଣ ହଉଛନ୍ ଲୋକ୍। ଆଁଠେ ଲେଖେନ୍ ପାଏନ୍ ନେ ଯା ଆସ କରୁଛନ୍ ଲୋକ୍। ଠାନେ ଠାନେ ଗାଡ଼ ଖାଲ ପାଏନ୍ ଜମିଛେ। ଇ ଜାଗା ହଉଛେ ସୁନ୍ଦରଗଡ଼ ସହରର 14 ନମ୍ବର ୱାର୍ଡର ମିଶନ ରୋଡ ଅଞ୍ଚଳର। ଇ ୱାର୍ଡ ନେ ବହୁତଟେ ଅଞ୍ଚଳ ନେ ଆଏଜ୍ ତକ୍ ରାସ୍ତା ବନା ନାଇଁ ହେବାର ତେଲ୍ ଡ୍ରେନ୍ ବି ନାଇଁ ନ, ଯେନ୍ଥି ଲାଗି ବର୍ଷା ପାଏନ୍ କେନ୍ସି ଆଡ଼େ ଯାଇ ନାଇଁ ପାରି କରି ରାସ୍ତା ଉପରେ ଜମି ରହୁଛେ। ରାସ୍ତାର ଅବସ୍ଥା ଏନ୍ତା ଯେ ଜୋର ବର୍ଷା ହେଲେ ସବୁ ପାଏନ୍ ଘର ଭିତର ମାନକୁ ବି ପଶୁଛେ। ସେନ୍ତା ଇ ୱାର୍ଡର ଜ୍ୟୋତିନଗରର ଅବସ୍ଥା ତ ଆହୁରି ଖରାପ। କଂକ୍ରିଟ ରାସ୍ତା ନେ ଡ୍ରେନ୍ ନାଇଁ ଯେ ସବୁ ପାଏନ୍ ଜମି ରହୁଛେ। ବାର ବାର ମ୍ୟୁନିସିପାଲିଟି ନେ ଅଭିଯୋଗ କଲା ଉତ୍ତର ବି କିଛି କାମ ନାଇଁ ହଉଥିବାର ସ୍ଥାନୀୟ ଲୁକେ ଅଭିଯୋଗ କରିଛନ୍। ବିଲକୁଲ ରୋଡରେ ଟିକେ ତ ରାସ୍ତା ସବ୍ ତ ମାନେ ରାସ୍ତାକେ ବି ପୁରା ଆବର୍ଜନା କରିକିରି ରଖିଛନ୍। ତାରପରେ ଆଜ୍ଞା ପାଏନ୍ ବର୍ଷା ମାସେ ତ ଆଜ୍ଞା ଛୁଆ ପିଲା ନେଇକିରି ଯିବାର ଆଇବାର ବହୁତ ଅସୁବିଧା ହଉଛେ ଆଜ୍ଞା। କିଛି ଡ୍ରେନ୍ ଫ୍ରେନ୍ କିଛି ନାଇଁ ନ, ଆଉ ଆମର ମ୍ୟୁନିସିପାଲିଟି ରାସ୍ତା ବି ନାଇଁ ନ। ମ୍ୟୁନିସିପାଲିଟିରେ କେତେ ଥର ଗୁହାରି କଲୁ ନ, ହେଲେ ବି କେହି ନାଇଁ ଶୁନବାର ଆଜ୍ଞା ଆମର କଥା। ବହୁତ ଥର ଲେଖିକିରି ଦେଇଛୁଁ। ତାପରେ ଆସି ସେମାନେ ଦେଖିକିରି, ମ୍ୟୁନିସିପାଲିଟି ବାଲେ ଦେଖିକିରି ବି ଗଲେ। ସେମାନଙ୍କୁ ଆମେ କହିଲୁ ଯେ ଆଜ୍ଞା, ଆମର ତ ରାସ୍ତାଟା ଟିକେ ସାଁକୁରେ, ହେଲେ ଆମକୁ ମଝିରେ ଡ୍ରେନ୍ଟା କରୁଥାଉ, ଦୁଇ ସାଇଡ୍ରୁ ମାନେ ରୋଡଟା କରିକିରି ମଝିରେ ଡ୍ରେନ୍ଟା ଦଉଁ କହିକିରି କହିଲୁ। ସେମାନେ କହିଲେ ଯେ 16 ଫୁଟ ରୋଡରେ ଯଦି ହେବା ହେଲେ ମଝିରେ ଡ୍ରେନ୍ଟା ହେବା, ଆଉ କମ୍ ଯଦି ହେବା ବେଲେ ନି ହୁଏ। ସୁନ୍ଦରଗଡ଼ ପୌରାଞ୍ଚଳର ୱାର୍ଡ ନମ୍ବର 14, ମିଶନ ରୋଡ, ଫ୍ରେଣ୍ଡସ୍ କଲୋନୀ, ଜ୍ୟୋତିନଗର ଆର୍ ତାରିଣୀ ନଗର ବାଗିର ଅଞ୍ଚଳ ରହିଛେ। ପାଖାପାଖି 15 ବର୍ଷ ଆଘନୁ ଇ ଅଞ୍ଚଳ ନେ ଲୁକେ ରହି ଆସୁଥିବାର ବେଲକେ ଆଏଜ୍ ତକ୍ ରାସ୍ତା ଆର୍ ଡ୍ରେନ୍ ବାଗିର ସୁବିଧା ବି ନାଇଁ ପାଇବାର ତେଲ୍ ଇ ଅଞ୍ଚଳର ଲୁକେ। ସିଆଡ଼େ ଇ ନେଇକରି ପୌରାଧ୍ୟକ୍ଷ କହିଛନ୍, ପାଖାପାଖି 70% କାମ ହେଇସାରିଛେ ଆର୍ ଇହାଦେ ଛଅଟା କାମର ଟେଣ୍ଡର ବି ହେଇସାରିଛେ। ବଡ଼ା ଜଲଦି ୱାର୍କ ଅର୍ଡର ଦିଆହେବା। ପର୍ଯ୍ୟାୟକ୍ରମେ ସେଟା ଧୀରେ ଧୀରେ ହେଇଯାଉଛି। ଆଉ ମେନ୍ କଥା ହେଲା କ'ଣ କି ସେଟା ମାନେ ପ୍ରତିଦିନ ପ୍ରତିଦିନ ନୂଆ ନୂଆ ଘର ସେଠିରେ ମାନେ ନିର୍ମାଣ ହେଇ ଚାଲିଛି ପ୍ରତିଦିନ, ଯୋଉଟା କି ଆମେ ତ ପ୍ରାୟ 60-70% କାମ ସାରିଦେଲୁଣି 14 ନମ୍ବର ୱାର୍ଡର। ବାକି ଯୋଉଟା କେତେଟା କାମ ଅଛି, ଏବେ ଜଷ୍ଟ ଆମେ ଛଅଟା କାମ ଦେଇଛୁ ଆମେ, ଯୋଉଟା କି ୱାର୍କ ଅର୍ଡର ଏଇ 4-5 ଦିନ ଭିତରେ ୱାର୍କ ଅର୍ଡର ହବ, ଆଉ ଛଅଟା କାମ 14 ନମ୍ବର ୱାର୍ଡରେ ଷ୍ଟାର୍ଟ ହବ। ସୁନ୍ଦରଗଡ଼ନୁ ବିଜୟ ବରୁଆଙ୍କ ରିପୋର୍ଟ, ଓଟିଭି।